ତ ଫ୍ରେଣ୍ଡସ୍, କ୍ୟାପକଟ୍ ଆପ୍ଲିକେସନ୍ କେ କେନ୍ତା କରି ଆପଣମାନେ ଡାଉନଲୋଡ୍ କରବେ, କେନ୍ତା କରି ଏଡିଟ୍ କରବେ, ଡାଉନଲୋଡ୍ କରବାର ପ୍ରୋସେସ୍ କାଣା, ସବୁ କିଛି ଆପଣମାନକେ ଭିଡ଼ିଓରେ ଡିଟେଲ୍ସରେ ବତାମି। ଭିଡ଼ିଓ କେ ଲାଷ୍ଟ ତକ୍ ଦେଖ ଆର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନାଇଁ କରବାର ତ ସବସ୍କ୍ରାଇବ୍ କରିଦିଅ, କାଏଁଥିର୍ ଲାଗି ବୋଲେ ଏନ୍ତା ଏନ୍ତା ଲେଟେଷ୍ଟ ଟେକ୍ନିକାଲ୍ ଭିଡ଼ିଓ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ ଚାଲ ଭିଡ଼ିଓ କେ ଶୁରୁ କର୍ମା, କେନ୍ତା କରି ଆପଣମାନେ କ୍ୟାପକଟ୍ ଆପ୍ଲିକେସନ୍ କେ ଡାଉନଲୋଡ୍ କରବେ। ତ ସବସେ ପହଲା ତ ଆପଣମାନେ ପ୍ଲେ ଷ୍ଟୋର୍ କେ ଓପନ୍ କରବେ। ଓପନ୍ କଲା ପରେ ଇନ ସର୍ଚ୍ଚ କରବେ କ୍ୟାପକଟ୍, ଠିକ୍ ଅଛେ। ଇନ କ୍ୟାପକଟ୍ ଆପଣମାନେ ଟାଇପ୍ କରି କରି ସର୍ଚ୍ଚ ଯେତେବେଲେ କରିଦେବେ, ତ ପ୍ଲେ ଷ୍ଟୋର୍ରେ ଯଦି ଆପଣମାନେ ଇନେ ଦେଖବାର୍ ଲାଗି ନାଇଁ ମିଲବାର୍ ବୋଲେ କାଣା କରବେ? ଇନେ ଦେଖିପାରୁଥିବେ, କ୍ୟାପକଟ୍ ଆପ୍ଲିକେସନ୍ ଆପଣମାନକେ ଦେଖବାର୍ ଲାଗି ନାଇଁ ମିଲି। ତ ଆପଣମାନକେ କାଣା କରବାକେ ପଡ଼ବା? ଆପଣମାନକେ ଗୋଟେ VPN ଆପଣମାନକେ ଇନ ସର୍ଚ୍ଚ କରବାକେ ପଡ଼ବା, ଠିକ୍ ଅଛେ। VPN type କରି କରି ଆପଣମାନେ ସର୍ଚ୍ଚ କରିଦେବେ ବୋଲେ ଆପଣମାନେ ଇ ଟୁର୍ବୋ VPN କେ ଆପଣମାନେ କାଣା କରବେ? ଡାଉନଲୋଡ୍ କରବେ, ଠିକ୍ ଅଛେ। ତ ପ୍ଲେ ଷ୍ଟୋର୍ରେ ଯଦି ଡାଉନଲୋଡ୍ କରବାର୍ ଅଛେ କ୍ୟାପକଟ୍ ଆପ୍ଲିକେସନ୍ କେ, ସବସେ ପହଲା ଟୁର୍ବୋ ଆପ୍ଲିକେସନ୍ କେ ଆପଣମାନକେ ଟୁର୍ବୋ VPN କେ ଡାଉନଲୋଡ୍ କରବାକେ ପଡ଼ବା। ତ ଚାଲ, ମୁଇଁ ଟୁର୍ବୋ VPN କେ ଡାଉନଲୋଡ୍ କରି ନଉଛେ, ଠିକ୍ ଅଛେ। ତ ଡାଉନଲୋଡ୍ ଏନ୍ତା ପ୍ରକାରେ ଆପଣମାନେ ଡାଉନଲୋଡ୍ କରି ନେବେ VPN କେ, ଯେକୌଣସି VPN କେ କଲେ ବି ଚଲବା। ତ ଚାଲ, ମୁଇଁ ଟୁର୍ବୋ VPN କେ ଡାଉନଲୋଡ୍ କରି ନଉଛେ। ଡାଉନଲୋଡ୍ କଲା ପରେ ଓପନ୍ର ଅପସନ୍ ମିଲବା, ଠିକ୍ ଅଛେ। ତ ଓପନ୍ରେ କାଣା କରବେ? ଆପଣମାନେ ଓପନ୍ କରି ନେବେ। ଓପନ୍ କଲା ପରେ ଇନ ଦେଖିପାରୁଥିବେ, ଏଗ୍ରି ଆଣ୍ଡ କଣ୍ଟିନ୍ୟୁର ଅପସନ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା। ତ କାଣା କରବେ? ଏଗ୍ରି ଆଣ୍ଡ କଣ୍ଟିନ୍ୟୁରେ କ୍ଲିକ୍ କରିଦେବେ। ତ ଇନ କ୍ଲିକ୍ କଲା ପରେ ଇଆଡ଼େ ଦେଖିପାରୁଥିବେ, ଆପଣମାନକେ ଗୋଟେ ଆଡ୍ ଦିଶବା। ତ ଇ ଆଡ୍ କେ କାଣା କରବେ? ସ୍କିପ୍ କରିଦେବେ, ଠିକ୍ ଅଛେ। ତ ଇନ ଦେଖିପାରୁଥିବେ, ସ୍କିପ୍ର ଅପସନ୍ ମିଲୁଛେ, ଇନ ସ୍କିପ୍ କରିଦେବେ। ତ ଏଇଟା ଗୋଟେ ସ୍କିପ୍ ହେଇଯିବା। ସ୍କିପ୍ ହେଲା ପରେ ଇନ ଦେଖିପାରୁଥିବେ, ଟ୍ୟାପ୍ ଟୁ କନେକ୍ଟର ଅପସନ୍ ଆପଣମାନକେ ଦେଖବାର୍ ଲାଗି ମିଲୁଛେ, ଯେନ୍ଟା ବି ପରମିସନ୍ ଏଲାଉ କରିଦେବେ। ତ ତଲେ ଦେଖିପାରୁଥିବେ, କନେକ୍ଟର ଅପସନ୍ ମିଲବା, ଇ କନେକ୍ଟରେ କାଣା କରବେ? କ୍ଲିକ୍ କରବେ, ଠିକ୍ ଅଛେ। ତ ଚାଲ, କନେକ୍ଟରେ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଓକେରେ କ୍ଲିକ୍ କରବେ। ତ ଓକେରେ ଯେତେବେଲେ କ୍ଲିକ୍ କରବେ ବୋଲେ VPN ଟା, ଟୁର୍ବୋ VPN ଟା କନେକ୍ଟେଡ୍ ହେଇଯିବା, ଠିକ୍ ଅଛେ। କନେକ୍ଟେଡ୍ ହେଲା ପରେ ଇ ପ୍ରକାର ଆପଣମାନକେ ବ୍ୟାନର୍ ଦିଶବା। ତାପରେ ଫିର୍ ସେ ଆପଣମାନେ କାଣା କରବେ? ବ୍ୟାକ୍ କରିଦେବେ, ଠିକ୍ ଅଛେ। ଇନ କଟ୍ ମାରିଦେବେ। କଟ୍ ମାରିଦେବେ ବୋଲେ ଆପଣଙ୍କର ସ୍କିପ୍ ହେଇଯିବା, ଠିକ୍ ଅଛେ। ସ୍କିପ୍ ହେଲା ପରେ ଦେଖିପାରୁଥିବେ, ଏନ୍ତା ପ୍ରକାର ଇଣ୍ଟରଫେସ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା ଆର୍ ଆପଣଙ୍କର VPN ଟା କନେକ୍ଟେଡ୍ ହେଇଯିବା, ଚାଲୁ ହେଇଯିବା। ତ କାଣା କରବେ? ତାର୍ ପରେ ଆପଣମାନେ ଫିର୍ ସେ ବ୍ୟାକ୍ ଯିବେ, ପ୍ଲେ ଷ୍ଟୋର୍ କେ ଫିର୍ ସେ ପଲେଇ ଯିବେ ଆର୍ ଇନ ଫିର୍ ସେ ଆପଣମାନେ ଟାଇପ୍ କରବେ। କାଣା ଟାଇପ୍ କରବେ? କ୍ୟାପକଟ୍, ଠିକ୍ ଅଛେ। ତ ପ୍ଲେ ଷ୍ଟୋର୍ ଓପନ୍ କରିଦେମା, ଠିକ୍ ଅଛେ। ପ୍ଲେ ଷ୍ଟୋର୍ ଓପନ୍ କରି କରି ଆମେ ଟାଇପ୍ କର୍ମା କ୍ୟାପକଟ୍। ତ ଇନେ ସର୍ଚ୍ଚ କରିଦେବେ, କ୍ୟାପକଟ୍ ଇନେ ଲେଖବେ। ତ ଚାଲ, ମୁଇଁ କ୍ୟାପକଟ୍ ଲେଖି ଦେଉଛେ। କ୍ୟାପକଟ୍ ଲେଖଲା ପରେ ଯେତେବେଲେ ସର୍ଚ୍ଚ କରବେ, ତ ଯଦି VPN download କଲା ପରେ ବି ପ୍ଲେ ଷ୍ଟୋର୍ରେ କ୍ୟାପକଟ୍ ନାଇଁ ଆସୁଛେ ବୋଲେ ଆପଣମାନକେ ପ୍ଲେ ଷ୍ଟୋର୍ରେ ନାଇଁ ମିଲି, ଆପଣମାନକେ କ୍ରୋମ୍ ବ୍ରାଉଜର୍ରୁ ଡାଉନଲୋଡ୍ କରବାକେ ପଡ଼ବା, ଠିକ୍ ଅଛେ। ତ କାଣା କର୍ମା? ଆମେ କ୍ରୋମ୍ ବ୍ରାଉଜର୍ରୁ ଡାଉନଲୋଡ୍ କର୍ମା। ତ କାଣା କରବେ? ସବସେ ପହଲା କ୍ରୋମ୍ ବ୍ରାଉଜର୍ କେ ଓପନ୍ କରିଦେବେ। ଓପନ୍ କଲା ପରେ ଇନ ଟାଇପ୍ କରବେ କ୍ୟାପକଟ୍। ତ ଦେଖିପାରୁଥିବେ, କ୍ୟାପକଟ୍ ଡାଉନଲୋଡ୍ କଲା ପରେ, ସରି, କ୍ୟାପକଟ୍ ସର୍ଚ୍ଚ କଲା ପରେ ଇନ ଦେଖିପାରୁଥିବେ, ତଲେ ଅପସନ୍ ମିଲବା, କ୍ୟାପକଟ୍ ଫର୍ ଆଣ୍ଡ୍ରଏଡ୍ ବୋଲିକରି ଗୋଟେ ଅପସନ୍ ଆପଣମାନକେ ଦେଖବାର୍ ଲାଗି ମିଲିଯିବା, ଠିକ୍ ଅଛେ। ତ ତଲେ ଆଡ଼େ ଦେଖିପାରୁଥିବେ, ଗୋଟେ ଅପସନ୍ ମିଲଛେ କ୍ୟାପକଟ୍ ଫର୍ ଆଣ୍ଡ୍ରଏଡ୍। ଇନେ ଏଖା ଆପଣମାନେ କାଣା କରବେ? କ୍ଲିକ୍ କରବେ, ଠିକ୍ ଅଛେ। ଆଣ୍ଡ୍ରଏଡ୍ ଡାଉନଲୋଡ୍ର ଅପସନ୍ ମିଲବା। ଇ ଅପସନ୍ରେ କ୍ଲିକ୍ କଲେ ଆପଣଙ୍କର କ୍ୟାପକଟ୍ ଆପ୍ଲିକେସନ୍ କାଣା ହେବା? ଡାଉନଲୋଡ୍ ହେବା, ଠିକ୍ ଅଛେ। ତ ଚାଲ, ଇନ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଦେଖିପାରୁଥିବେ, କ୍ୟାପକଟ୍ APK ବୋଲିକରି ଆପଣମାନକେ ଦେଖବାର୍ ଲାଗି ମିଲୁଛେ। ତ ଫ୍ରି ଡାଉନଲୋଡ୍ ଇନେ ଆପଣମାନେ କ୍ଲିକ୍ କଲେ ଡାଉନଲୋଡ୍ ନାଇଁ ହୁଏ। ତ ଡାଉନଲୋଡ୍ କେନ୍ତା କରି ହେବା? ଓଲ୍ଡର ଭର୍ଜନ ବୋଲିକରି ଅପସନ୍ ତଲେ ମିଲୁଛେ, ଦେଖିପାରୁଥିବେ। ଇ ସାଇଡ଼୍ରେ କାଣା କରବେ? ଇନ କ୍ଲିକ୍ କରିଦେବେ ବୋଲେ ଇନ ତିନିଟା ଆପଣମାନକେ ଆପ୍ଲିକେସନ୍ ଦେଖବାର୍ ଲାଗି ମିଲିଯିବା। ତ ସବସେ ଉପରେ ଯେନ୍ଟା ଅଛେ 16, ଯେନ୍ଟା 16 ଭର୍ଜନର ଅଛେ, 16 ଭର୍ଜନର, ସେଟାକେ ଡାଉନଲୋଡ୍ କରବେ। ତ ଡାଉନଲୋଡ୍ ଯେତେବେଲେ କ୍ଲିକ୍ କରବେ ବୋଲେ ଇ ପ୍ରକାର ଆପଣମାନକେ ଇଣ୍ଟରଫେସ୍ ଦେଖବାର୍ ଲାଗି ମିଲିଯିବା। ତ ଇନ ପପ୍ ଆସିଯିବା ଡାଉନଲୋଡ୍ ଏଗେନ୍ର, ସେ ଡାଉନଲୋଡ୍ ଏଗେନ୍ରେ କାଣା କରବେ? କ୍ଲିକ୍ କରିଦେବେ। ତ ଏଇଟା ଦେଖିପାରୁଥିବେ, ଆପ୍ଲିକେସନ୍ ଡାଉନଲୋଡ୍ ଷ୍ଟାର୍ଟ ହେଇଗଲାନ। ତ ଡାଉନଲୋଡ୍ ହେବା ତକ୍ ଚାଲ ୱେଟ୍ କରିନେମା। ତ ଡାଉନଲୋଡ୍ ହେଲା ପରେ ଦେଖିପାରୁଥିବେ, ଇନ ଆପଣମାନକେ ଇନଷ୍ଟଲ୍ କରବାକେ ପଡ଼ବା, ଠିକ୍ ଅଛେ। ଇନଷ୍ଟଲ୍ର ଅପସନ୍ ମିଲୁଛେ, ତ ଇ ସାଇଡ଼୍ରେ ଏଇଟାକେ ଇନଷ୍ଟଲ୍ କରିନେବେ। ତ ଚାଲ, ମୁଇଁ ଇନଷ୍ଟଲ୍ କରି ନଉଛେଁ। ତ କିଛି ଟାଇମ୍ ୱେଟ୍ କରବାକେ ପଡ଼ବା। ତ ତାପରେ ଇନଷ୍ଟଲ୍ ହେଲା ପରେ ଦେଖିପାରୁଥିବେ, ଓପନ୍ରେ କ୍ଲିକ୍ କରବାକେ ପଡ଼ବା। ତ ଚାଲ, ଓପନ୍ କରିନେମା କ୍ୟାପକଟ୍ ଆପ୍ଲିକେସନ୍କେ। ଓପନ୍ କଲା ପରେ ଦେଖିପାରୁଥିବେ, ଇ ଆପ୍ଲିକେସନ୍ ଇ ପ୍ରକାରେ ଓପନ୍ ହେଇଯିବା, ଠିକ୍ ଅଛେ। ତ କିଛି ଟାଇମ୍ ୱେଟ୍ କରିନେମା। ତ ଏଗ୍ରି ଆଣ୍ଡ କଣ୍ଟିନ୍ୟୁର ଅପସନ୍ ମିଲବା, ତ ଏଗ୍ରି ଆଣ୍ଡ କଣ୍ଟିନ୍ୟୁରେ କ୍ଲିକ୍ କରିଦେମା। ଆର୍ ଯଦି ରିଲ୍ସ ଭିଡ଼ିଓ, ଯେନ୍ ବି ଭିଡ଼ିଓ ଆପଣମାନେ ବନାବାର ଅଛେ, ଏଡିଟ୍ କରବାର ଅଛେ ବୋଲେ ନ୍ୟୁ ପ୍ରୋଜେକ୍ଟରେ ଯାଇକରି ଆପଣମାନେ କାଣା କରବେ, ଭିଡ଼ିଓ ଫଟୋ ଯେନ୍ଟା ବି ଏଡିଟ୍ କରବାର ଅଛେ ସେଟା ଏଡିଟ୍ କରିପାରବେ। ତ ନ୍ୟୁ ପ୍ରୋଜେକ୍ଟରେ କ୍ଲିକ୍ କର୍ମା, ଠିକ୍ ଅଛେ। ନ୍ୟୁ ପ୍ରୋଜେକ୍ଟରେ କ୍ଲିକ୍ କଲା ପରେ ଆପଣଙ୍କର ଯେନ୍ ଏଲାଉ ଯେନ୍ଟା ମାଗବା, ଏଲାଉ କରିଦେବେ, ତ ଆପଣଙ୍କର ଗ୍ୟାଲେରୀ ଖୁଲିଯିବା। ତ ଯେନ୍ ଭିଡ଼ିଓକେ ବି ଆପଣମାନେ ଏଡିଟ୍ କରବା, ସେ ଭିଡ଼ିଓକେ ସିମ୍ପଲି ସେ ସିଲେକ୍ଟ କରିବେ, ଠିକ୍ ଅଛେ। ତ ମୁଇଁ କେନ୍ସି ବି ଗୋଟେ ଭିଡ଼ିଓକେ ସିଲେକ୍ଟ କରିଦେଇଛେ। ସିଲେକ୍ଟ କଲା ପରେ ଦେଖିପାରୁଥିବେ, ଏଡିଟ୍ର ଅପସନ୍ ମିଲିଯିବା। ତ ଇ ପ୍ରକାର ଏଡିଟ୍ କରବେ। ତଲେ ଯେନ୍ଟା ବି ବହୁତ ସାରା ଅପସନ୍ ଆପଣମାନକେ ଦେଖବାର୍ ଲାଗି ମିଲୁଛେ, ସ୍ପିଡ୍ ଫିଡ୍ ଠାରିକି ଯେନ୍ଟା ଏଡିଟିଂରେ ଆପଣମାନକେ ଏଫେକ୍ଟସ ଫେଫେକ୍ଟସ ସବୁ ଅପସନ୍ ତଲ୍ ଆଡ଼େ ଆପଣମାନକେ ଦେଖବାର୍ ଲାଗି ମିଲୁଛେ। ଏଡିଟ୍, ବ୍ଲର୍ ଯେନ୍ଟା ବି କରିପାରବେ। ହେଲେ ଆପଣମାନକେ ଗୋଟେ VPN download କରବାକେ ପଡ଼ବା। ଆପଣମାନେ ଇଫେକ୍ଟକେ ଆପଣମାନେ ୟୁଜ୍ ନାଇଁ କରିପାରନ୍ ଯଦି VPN download ନାଇଁ କରବେ ବୋଲେ। ଦେଖିପାରୁଥିବେ, ଇନ ଇଫେକ୍ଟରେ ମୁଇଁ କ୍ଲିକ୍ କରିଦଉଛେଁ। ତ ଭିଡ଼ିଓ ଇଫେକ୍ଟରେ ଯଦି କ୍ଲିକ୍ କରବେ ବୋଲେ ଇନ ଆପଣଙ୍କର ଇଫେକ୍ଟଟା ନାଇଁ ଆସେ, ସବୁ ଜିନିଷ୍ ଆସବା, ଇଫେକ୍ଟ ନାଇଁ ଆସେ, ଠିକ୍ ଅଛେ। ତ ଇନ ଦେଖିପାରୁଥିବେ, ଇଫେକ୍ଟଟା ନାଇଁ ଆସବାର୍। ତ ଇଫେକ୍ଟ କେନ୍ତା କରି ଆସବା? ଇଫେକ୍ଟ ଆସବାର୍ ଲାଗି ଆପଣମାନକେ କାଣା କରବାକେ ପଡ଼ବା? ତ ପ୍ଲେ ଷ୍ଟୋରରୁ VPN ଆପଣମାନକେ ଡାଉନଲୋଡ୍ କରବାକେ ପଡ଼ବା, ଠିକ୍ ଅଛେ। ତ ସବସେ ପହଲା ତ ପ୍ଲେ ଷ୍ଟୋରକେ ଯିବେ। ପ୍ଲେ ଷ୍ଟୋରକେ ଗଲା ପରେ ଆପଣମାନେ ଇନେ ସର୍ଚ୍ଚ କରବେ VPN, ଠିକ୍ ଅଛେ। ତ VPN search କରି ଯେତେବେଲେ ଟାଇପ୍ କରି ସର୍ଚ୍ଚ କରବେ, ତ ଇନେ ଦେଖିପାରୁଥିବେ, ଟୁର୍ବୋ VPN ବୋଲିକରି ତଲେ ଅପସନ୍ ମିଲବା। ଇ ଟୁର୍ବୋ VPN କେ ଆପଣମାନେ ଇନଷ୍ଟଲ୍ କରବେ। ଯଦି ଇଟାକେ ଇନଷ୍ଟଲ୍ ନାଇଁ କରିଛନ୍ ବୋଲେ ଉପରେ ଗୋଟେ VPN ଅଛେ, ସିକ୍ୟୁର VPN proxy ବୋଲିକରି। ଇ ଦୁଇଟା ଭିତରୁ ଯେକୌଣସି VPN କେ ଆପଣମାନେ ଇନେ ଡାଉନଲୋଡ୍ କରିକରି VPN କେ କନେକ୍ଟ କରବେ ବୋଲେ ଆପଣଙ୍କର ଯେନ୍ କ୍ୟାପକଟ୍ ଆପ୍ଲିକେସନ୍ରେ ଏଫେକ୍ଟସ ଇଫେକ୍ଟ ମାନେ ଦେଇପାରବେ ବହୁତ ବଢ଼ିଆରେ। ତ ଯଦି ଆପଣମାନେ ଇ ପ୍ରକାରେ ଯଦି ଆପଣମାନେ ଏଫେକ୍ଟସ ଲଗାବେ, ଇଫେକ୍ଟ ଲଗାବେ ବୋଲେ ଆପଣମାନକେ VPN download କରବାକେ ପଡ଼ବା।